ହେଲୋ, ହାଏ, ଯେତେ ବି କଲିଯୁଗିଆ ଧଙ୍ଗରା ଧାଙ୍ଗରୀ ମାନେ ଅଛନ୍, ତ ମୋର୍ ଇ କଥାକେ ଶୁନନ୍। ଆଉ ମୁଇଁ ଆପଣଙ୍କର ସେହବାଗ ଆଉ ସମ୍ବଲପୁରୀ ମାର୍କେଟ ଘିଆ କଚା ୟୁଟ୍ୟୁବ୍ ଚ୍ୟାନେଲ୍କେ ନେଇକରି ଆସିଛେଁ। ଯେନ୍ ଭାଇମାନେ ସବସ୍କ୍ରାଇବ୍ ନାଇଁ କରବାର୍ ତ ସବସ୍କ୍ରାଇବ୍ କରିଦିଅ, ଆର୍ ପାଖେ ଥିବା ବେଲ୍ ବଟନ୍କେ ଠନ୍ କରି ଦବେଇ ଦିଅ। କାଁଥିର୍ ଲାଗି ନା ଆପଣମାନକେ ଆମର୍ ନୂଆ ନୂଆ ଭିଡ଼ିଓ ଯେତେ ବି ଅପଲୋଡ଼ ହେବା ତ ତୁମର୍ ପାଖକେ ପହେଲା ହିଁ ପହଞ୍ଚବା। ତ ଦେଖି ପାରୁଥିବେ ଆଉ ଶୁନି ପାରୁଥିବେ, ବିଲେଇ ଚାବି ନେଲା ବାଣକେ। ପିଲାଟେ ଥିଲା ତ ତାର୍ ନାଁ ହଉଛେ ମହିନ୍, ଆଉ ସେ ପଢୁଥିଲା 8, ଆଉ ତାହାକେ 14-15 ବରଷ ହେଇଥିଲା। ତ ଏନ୍ତା ହେଇ ଦିନେ ତାକର୍ ଯେନ୍ ଘର୍ ସାମନାର ଘର୍ ଥିଲା ତାର୍ ପଡ଼ୋଶୀ, ତ ସେନ୍କି ଗୁଟେ ଟୁକେଲ୍ଟେ ଆସ୍ଲା। ତ ସେ ଟୁକେଲ୍କେ ଦେଖିକରି ମହିନ୍ ବହୁତ୍ ହଲାହୁଲି କରିଦଉଥିଲା। ତ ଯେତେବେଲେ ଦେଖିଲେ ବି ତାହାକେ ତାର୍ ବାଁଡ଼ଟା ବହୁତ୍ ଟେକି ହଉଥିଲା, ତ ସେ ହଲାହୁଲି କରିଦିଏ ଯାଇକରି। ତ ଦିନେ ହେନ୍ତା ହିଁ ଟୁକେଲ୍ ଦେଖି ପାଏଲା। ତ ଟୁକେଲ୍ କହେଲା, "କାଣା କରୁଛ?" ତ ସେ ପିଲା କହେଲା, "ମୁଇଁ କିଛି ନି କରବାର୍।" ତ ହେନ୍ତା ହିଁ ପିଲା ଦେଖି ଦେଖି କଣ୍ଟିନ୍ୟୁ ତାର୍ ହଲଉଥାଏ ହଲାବାର୍ଟା। ତ ଦିନେ ଏନ୍ତା ହେଲା କି ସେ ସକାଲୁ ଉଠୁଥାଏ ଖଟ୍ରୁ ଆଉ ଭଟାକେ ବାହାରିଥାଏ। ତ ଭଟାରୁ ଦେଖଲା ସେ ଟୁକେଲ୍ ସିଆଡ଼କେ ଉଠିକରି ସେ ବି ରେତି ଆସୁଥାଏ। ତ ହେନ୍ତା ହିଁ ତାପରେ ଦେଖଲା ଯେ ଖଟ୍ ଗୁଟେ ଅଛେ, ତ ସେଟା ପଟ୍ର ଖଟ୍ ଏ, ଯେନ୍ଟାକି ରସିରେ ଗୁନ୍ଥା ଯାଏସି। ତ ସେ ଖଟ୍ ଥି ଗଲା ଆଉ ପିଲା ଶୋଇଦେଲା ଆଉ ଦେଖୁଥାଏ ଆଉ ପୁରା ବହୁତ୍ ଇଣ୍ଟରେଷ୍ଟ ହେଇଗଲା ଆଉ ପୁରା ତ ତାର୍ ବାଣକେ ଠିଙ୍ଗ ଠିଙ୍ଗି ଦେଲା। ତ ପୁରା ଆଉ ସେ ଖଟ୍ ଥି ଛିଙ୍ଗଲେ ଦେଇଥାଏ। ତ ଛିଙ୍ଗଲେ ଯାଇଥାଏ ଯେତେବେଲକେ ତ ସେନୁ ବିଲେଇ ଗୁଟେ ଦେଖି ପାଏଲା। ତ ବିଲେଇ ଦେଖୁଥାଏ, ତ ସେଟାକେ ସେ ବିଲେଇ ଭାବଲା ଜିଆଁ ମୁଡ଼େ ଏଇଟା। ତ ଜିଆଁ ମୁଡ଼େ ବୋଲିକରି ସେ ଗଲା ବିଲେଇ ଆଉ ପହେଲା ଯେତେବେଲେ ଚାଟିଦେଲା, ତ ସେ ପିଲାର ଜୀବନର ସୁଖ ପୁରା ଆସିଗଲା। ଇ ବୁଆକୁ ବଏଲା ଆର ହେତ୍କେ ପୁରା ତ ହେନ୍ତା ଚାଟୁଥାଏ। ତ ସେ ଟୁକେଲ୍କେ ଦେଖିକରି ବହୁତ୍ ଇଟା ହେଇଯାଉଥାଏ। ତ ବିଲେଇ ଯେତେବେଲେ ଖପ୍ କନା ଚାବିଦେଲା, ତ ସେ ପିଲା କହେଲା, "ଏ ବୁଆକୁ, ମରିଗନି।" ତ ତାପରେ ହେତ୍କି ସେ ଟୁକେଲ୍ ଦେଖୁଥାଏ ତ ଆଉ ସେ ଭାଗି ଗଲା ଟୁକେଲ୍ଟା। ଆଉ ପଚରାଲା, "କାଁ ହେଲା କେଁ?" "କିଛି ନାଇଁ।" ସେ ପିଲା କହେଲା, "କିଛି ନାଇଁ ହେବା।" ତ ହେତ୍କି ହେନ୍ତା କରି ପିଲା ହିଁ ଭାଗିଗଲା ଘରକେ। ଆଉ ଯେନ୍ ଭାଇମାନେ ବି ହେନ୍ତା ହଲାହଲି କରସନ୍ ତ ଦେଖିକରି ହଲାହଲି କରବେ ଆଉ ହାତ୍ ଫାତ୍କେ ସବୁ ସଫା କରି ହଲାହଲି କରବେ। ଆମର୍ ଇ ସମ୍ବଲପୁରୀ ମାର୍କେଟ ଘିଆ କଚା କଥା ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରା ବେଲେ ସବସ୍କ୍ରାଇବ୍ କରିଦେବେ, କାଁଥିର୍ ଲାଗି କି ଯେନ୍ ଭିଡ଼ିଓ ବି ଆମେ ନୂଆଟା ଛାଡ଼ମା ତ ଦେଖିପାରବେ ଆଉ ଶୁନିପାରବେ।